ବହୁତ ବଢ଼ିଆ ସେ ଅଛେ। ଚାଲୁ ଷ୍ଟାର୍ଟ କର୍ମା ଆଜିର ନ୍ୟୁ ବ୍ଲଗ୍, ମାନେ ନ୍ୟୁ ବ୍ଲଗ୍। ଏଣ୍ଡ ଆଜି ମୁଇଁ ଦେଖାମି କି ମାମୁଁ ଘରକେ ମୁଇଁ ଆସିଛେ ଆର୍ ମାମୁଁ ଘର ପୁରା ନ୍ୟାଚୁରାଲ ପ୍ଲେସ୍ଟା ଦେଖାମି। ମାନେ ମୋର୍ ମାମୁଁ ଗାଁ ଗୁଟେ ଟିପିକାଲ ଗାଉଁଲି ଗାଁଟେ, ଛୋଟ ଗାଁଟେ, ଆଉ ସେନ ବହୁତ ବଢ଼ିଆ ନ୍ୟାଚୁରାଲ ଜିନିଷ୍ ମାନେ ଥିସି। ଚାଲୁନ୍ ଦେଖାମି। ଆଉ ସେଟା ମୋର୍ ବଡ଼ ଆଣ୍ଟି ସାଙ୍ଗେ ଏକେ ସାଙ୍ଗେ ଏକା ବ୍ଲଗ୍ କର୍ମୁ, ତ ଚାଲୁନ୍ ଦେଖମା। ତ ଏଇଟା ଛୁଆମାନେ କେତେ ଜଣ ମିଶିକରି ଏଇଟା କାଚିକୁଡ଼ି ଖେଲୁଛନ୍, କାଣା ରନ୍ଧା ବଢ଼ା କରୁଛନ୍। ଏ କାଣା କାଣା ରାନ୍ଧୁଛ ପିଲେ? କହ ରେ, କାଣା କାଣା ରାନ୍ଧିଛ? ଏ ମୋର୍ ବେଗ୍ ଏଇଟା ଧରନି, ଗୁଟେ ଧର ହେଲେ। ହେଟା ଗୁଟେ ଘିଚମା ତ। ଖାଲି ଫଟୋ ଗୁଟେ ଘିଚିବ। ଭିଡ଼ିଓ ବି କରିଦେମି, ଫଟୋ। ନା, ପିଠି ସାଇଡ୍ କହିଲେ ଇନଷ୍ଟାରେ ଛାଡ଼ ଗୋଟେ। ଇ ସ୍କୁଲ ଆକ୍ଚୁଆଲିରେ ବନ୍ଦ ହେଇଯାଇଛେ, କାଏଁ ହେଲା କି 20 ଜଣରୁ କମ୍ ଛୁଆ ବାହାରଲେ, ସେଥିର୍ଲାଗି ଗଭର୍ନମେଣ୍ଟ ବନ୍ଦ କରିଦେଇଛେ ଏଟାକେ। ଇଟା ଦେଖ, ଇଟା ଆମେ ଇଟା ପଢୁଥିଲୁ, ଆମର ଇଟା କ୍ଲାସ୍ ମାନେ ଏଭେ କେନ୍ତା ହେଇଗଲାନ ଯେ ଦେଖ ଟିକେ। ଇଟା ବନ୍ଦ ହେଇଗଲାନ, ସ୍କୁଲ ତ ବନ୍ଦ ହେଇଗଲା, ଆର୍ ଇଟା ରହେବା ହେଲେ କେଁ ଆରୁ। ଇଟା 5 କ୍ଲାସ୍ ପଢୁଥିଲୁ। ଇଟା ହଉଛେ ଆମର୍ ଅଫିସ୍। ଇଟା ଆମର୍ ଅଫିସ୍ ଥିଲା, ହେଲେ ଅଫିସ୍ର ଅବସ୍ଥା ଦେଖ କେନ୍ତା ହେଇଗଲାନ। ଆମେ ବି ନାଇନ କି ଆମର୍ ସ୍କୁଲ ବି ଆର୍ ନାଇନ ଏ ଗାଁନୁ। ଇଟା ଆମର୍ ରନ୍ଧା ଘର୍ ହେଇଥିଲା ଇଟା, ଇଟା ରୋଷେଇ ଘର୍ ଇଟା। ଇନୁ ରାନ୍ଧୁଥିଲେ, ଇନୁ ଆମେ ପ୍ରେୟାର କରୁଥିଲୁ, ଇଟା ବାରଣ୍ଡା ଥିଲା। ହେଲେ ସେ ବାରଣ୍ଡା ବି କେନ୍ତା ହେଇଗଲାନ। ସ୍କୁଲ ତ ନାଇନ ଆର୍ ବାରଣ୍ଡା ହେଲେ ଆର୍ ଥିବା ହେଲେ କେଁ। ଇ ବାଟୁ ଆଉଥିଲୁ ଯେ ଇଟା ବି ବନ୍ଦ ହେଇଗଲାନ ରାସ୍ତା। ଇଟା ଆମର୍ ପଡ଼ିଆ ଥିଲା, ଇନୁ ଆମେ ପ୍ରାର୍ଥନା କରୁଥିଲୁ। ତାପରେ ଇନୁ ଆମେ ଅଗଷ୍ଟ 15, ଜାନୁଆରୀ 26 ସବୁ କରୁଥିଲୁ। ହେଲେ ସେଟା ସବୁ କେଚକେଚା ହେଇକରି ସବୁ ପଡ଼ିଛେ। ସ୍କୁଲ ଏବେ ନାଇନ ତ, ଆମର୍ ଗୁରୁଜୀ ନାଇନ, ଆମର୍ ସେ ସାର୍ ମାନେ ନାଇନ କିହେ, ଆମେ ନାଇନ କି ଆମର୍ ସ୍କୁଲ ବି ନାଇନ। ଏ ସବୁ ଇଟା ଇନ ପଢୁଥିଲୁ ଆମେ, ଖେଲୁଥିଲୁ, କେତେ ବଢ଼ିଆ ଲାଗୁଥିଲା। ହେଲେ କିଛି ନାଇନ, ସବୁ ସରିଗଲା। ଇଟା ଆମେ ଗାଧେଇ ଯାଉଛୁଁ ଯେ ଟିକେ ସୁଟିଂ କରିଦେସୁଁ ବୋଇଲୁ। ଆମେ ଯେନୁ ଖେଲୁଥିଲୁ, ଦେଖ, ଇଟା ଆମର୍ ବାବୁ ସେନକେ ଖେଲି ଗଲାନ। ଇଟା ଛୁଆ ବେଲେ ଆମେ ଖେଲୁଥିଲୁ ଇନୁ, ଇଟା ମୋର୍ ପୁଅ ଖେଲୁଛେ, ଦେଖ ଇଟା। ଆଉ ଗୁଟେ ନ୍ୟାଚୁରାଲ ଜିନିଷ୍ ଦେଖମା, ଇନୁ ଗୁଟେ ଝୁରି ମାରୁଛନ୍, ଖେତ୍ ମାନକୁ ଜମି ଭିତରେ ଗୁଟେ କୁମନା ପଶିକିନା ଝୁରି ମାରୁଛନ୍, ସେଟା ଗୁଟେ ଦେଖାମି। ପୁରା ଦେଶୀ ଷ୍ଟାଇଲରେ ଝୁରି ମରା ହେସି। ଦେଖ, ଏ ଜାଗାରେ ଝୁରି ହିଁ ମରା ହଉଛେ କେନ୍ ଜାଗାରେ। ଇଆଡୁ ଛୋଟ ନାଲିଟେ ଆସିଛେ ଏଇଟା, ଆଉ ଏନୁ ଏଇଟା କରାହେଇଛେ। କେତେ ଝୁରି ପଡ଼ବେ ଦାଦା? ନି ହେଲେ ବି 10-12 ପଟ ହେଇଯିବା ନି କେଁ? ଏମା, ହିଆଡ଼କେ ଟିକେ ସୁଟିଂ କଲା, କାଟିଦେବି, ଦେଖି। ନାଇଁ ଦିଶବାର ବୋ ଇଆଡ଼େ। ନାଇଁ ଦିଶବାର ସେ, ନାଇଁ ଦିଶବାର ସେ ବୋ। ଗୁଟେ ଦେଖ ତ ଏଇଟା, ତେତେଲ୍ ଗଛ ଏନୁ ଆମେ କି ନି, ଇଆଡ଼େ ତେତେଲ୍ ଗଛ, ଏନୁ ଆମେ ଏତ୍କି ଦୁଲି ଖେଲୁଁ ଯେ, ହୋ, ସକାଲେ ବେଲେ ବୁଡ଼ା। ମଜା ଆସିଯାଏ ନି କେଁ? ହଁ, କେତନି ବଢ଼ିଆ ଲାଗେ। ସେଟା ଫେର୍ କେନ୍ତା କରୁଁ ଯେ, କିଏ ଫେର୍ ଦୁଲି ପାଲେ, କିଏ 70 ଥର, କିଏ 80 ଥର ଦୁଲୁଁ। ଇରା ଆଣ୍ଟିର ସାଙ୍ଗଟେ, ଛୁଆ ବେଲର ସାଙ୍ଗଟେ ମିଲିଗଲା। ଦୁଇ ଜଣ ମିଶିକରି କେତେ ଥର ଦୁଲି ଖେଲିଛୁଁ, ପାଏନ୍ ଭିତରେ ହିଟି ପଡିଛୁଁ ଯେ ପହଲା ନାଇଁ ପଡ଼େ ପୁରା। କେନ୍ତା ବଢ଼ିଆ ଲାଗୁଥିଲା ଦେଖ ଇନୁ। କେତେ ମଜା ଲାଗେ ପୁରା ଇନୁ। ଗାଁର ପୁରା ଭିଉ ଦେଖୁନ୍, ମାନେ ସବୁଆଡ଼େ ପୁରା ଗ୍ରୀନି ଗ୍ରୀନି, ଆଉ ଏଇଟା ସବୁଆଡ଼େ ଚାଷ ଜମି, ମାନେ ହେ ଭିତରକେ ଗଲେ ପୁରା ବହୁତ ବଢ଼ିଆ ଲାଗିଥିସି। ଆଉ ଏଇଟା ବନ୍ଦ ରାସ୍ତାରେ ହିଁ ଅଛୁ, ଚାଲ ଦେଖମା। ଆଉ ଗୋଟେ ଦେଖ, ଏଇଟା ଗୋଟେ ହେ ଆଗଡ଼େ ମାନେ ତୁଲସୀ ଚଉରାଟେ ଅଛେ ବନ୍ଦର ପାଖେ। ଆଉ ଇନୁ ସମସ୍ତେ ଗାଧି ସାରିଲେ ଇନୁ ଏକା ପୂଜା କରସନ୍। କରୁଛନ୍ ବି। ଆରେ କରୁଛନ୍ ବି ଗୋଟେ ଦେଖ। ସୁଟିଂ କରିଦେମି ଏଇଟା, କହେମି ଠିଆ ହେଇତା କହେମି। ଦେଖ କେନ୍ତା ପୂଜା କରାଯାଉଛି। ଗାଧି ସାରିଲା ପରେ ହେନୁ ପାଏନ୍ ରୁକବେ ସମସ୍ତେ, ଆଉ ଯାଇକରି ପୂଜା କରବେ। ଏଇଟା ହଉଛନ୍ କିନି ମୋର୍ ବଡ଼ଖା ମା, ଇମାନେ କିନି କେତେ ଦିନୁ ପୁରା ଏନ୍ତା ବଢ଼ିଆ ଅଛନ୍ ନ, ଦେଖ। ପୁରା ଷ୍ଟ୍ରଙ୍ଗ ହେଇକିନା। ପୁରା ଷ୍ଟ୍ରଙ୍ଗ। ଏତ୍କି ବୟସ ହେଲାନ ବି। ହଁ। ନା, ନା, ବଡ଼ଖା ମା, ଫଟୋ ପରେ କେତେ ଦିନ ହେଲାନ, ହେଲେ ବି ପୁରା ଷ୍ଟ୍ରଙ୍ଗ। ଚାଲି ବୁଲିକି ଦେଖ, ବନକେ ଗାଧି ଆସି ସବୁ କରି ପାରୁଛନ୍। ଏଟାକୁ ଆମେ ବର୍ଷକ ଘାଏ ଦେଖୁଛୁ, ସେଥିର୍ଲାଗି ଦେଖାଲେ କେତେ ମନ୍ ଲାଗଲା। ନୁରା ଲାଗୁଛି ନା ଗୋ? ଆମକୁ ତ ନୁରସୁ କି ଗୋ? ସବେ ଫଟୋ ଦେସନ୍, ଏ ମାମୁ କେତେ ପଚାରସି, ତୋ ମାକେ ପଚାରବୁ ତ। ହଁ, କେତେ ବଢ଼ିଆ ପୁରା ନା ଗୋ? ନାଇଁ ଆଇଲେ ବସି। ଏନ୍ତା ସବୁ ମାନେ ହେଇଥା ଗୋ। ଆଉ ଇ ମାମା ମାମୁ ଘର ପାଖେ ହିଁ ଥିସନ୍। ହେନୁ ହିଁ ଥିସନ୍ ଇ ମାମା। ପୁରା ଷ୍ଟ୍ରଙ୍ଗ ଅଛନ୍। ମୁଢ଼ି ଭାଜୁଛେ, ଆମେ ତାନୁ କେତେ ମୁଢ଼ି ଘିନିଛୁ ଯେ କହେଲା ନାଇଁ ସରେ ପୁରା ଆଘୁ। ଇଆତେ ଠିକ୍ ହେ। ଏଇଟା ଫାଇନାଲି ଆମେ ପଲେଇ ଆସଲୁ ବନଘାଟକି। ଏଇଟା ହଉଛେ ଲେଡିଜ୍ ମାନଙ୍କଟା, ସେ ଆଗକେ ଗୁଟେ ଅଛେ ସିଆଡ଼େ, ସିଆଡ଼େ ଜେଣ୍ଟସ୍ ମାନଙ୍କଟା। ଇ ବରଗଛ ନି କେଁ, ଇ ବରଗଛ ଆମେ ଯେତେବେଲେ ପଞ୍ଚକ ଗାଧୁଁ, ଛୁଆ ଛୁଆ ଥିଲା କି ଛୁଆଟେ ଥିଲା, ଜଗା ହଉଥିଲା, ଇହାଦେ କେଡ଼େ ଗଛ ହେଇଗଲାନ। ଇନୁ ଆମେ ପଞ୍ଚକ ଗାଧୁଁ ଯେ ବେର୍ହା ବୁଲୁଥିଲୁ, ଇ ବରଗଛ ଇନୁ ବୁଲୁଁ, ଇ ପିପଲ ଗଛ ଇନୁ ଇଟା ବେର୍ହା ବୁଲୁଁ। କେତେ ବଢ଼ିଆ ଲାଗୁଥିଲା, ଅନ୍ଧାରୁ ଉଠିକିରି ଗାଧି ଆସୁଁ ପୁରା, କିଏ ଆଘୁ ଉଠି ପାରେ, ପୁରା 5 ନା ବଜିଥିବାନ ଆରୁ। ଆଉ ଇନୁ ପଞ୍ଚକ ଗାଧୁଁ, କେତେ ବଢ଼ିଆ ଲାଗୁଥିଲା। ହେଲେ ଆମେ ଆର୍ କେନୁ ଆର୍ ଗାଧି ପାରୁଛୁ, ହେଲେ ଏମିତି ଆସିକି। ଆଉ ଗୁଟେ ଜିନିଷ୍ କି ସମସ୍ତଙ୍କର ଖେତ୍ ମାନେ ଇଆଡ଼େ ଥିସି, ମେନଲି ମୋର୍ ମାମୁଁ ଘରର୍ ଖେତ୍ଟା ହିଆଡ଼େ ଥିସି। ତ ମୋର୍ ମାମା ଦା କେନ୍ତା କରସନ୍, ଇ ଖେତ୍ ନୁ ଯାହା କାମ୍ ଥିବା ନିକେ ସାରିକିନା ଦେନ୍ ଇ ଆରି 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 ଆରିକିନା ବନ୍କେ ଉତିରବେ, ବନ୍ ନୁ ତାପରେ ଗାଧବେ, ଦେନ୍ ଆସବେ। ଇନୁ ଆମେ, ଇଟା ଆମର୍ ଗାଁର୍ ମୁନୁ ଥିଲା ଗାଁ ବରଗଡ଼। ଇନୁ ଆମେ କି ଏନ୍ତା ଦୁଲୁ, ଏନ୍ତା କରି ଧରମୁ, ଦୁଲମୁ ଆର୍ ସିଧା ବନ୍ହେ ପଡୁ ଛାଡ଼ିଦେଲେ ପୁରା। ବହୁତ ମଜା ଲାଗିଥିବା ନେ? ମଜା ଲାଗେ ପୁରା। ଫେର୍ ଆମୁ ଫେର୍ ଦୁଲମୁ ଫେର୍ ଏନ୍ତା। କେତେ ଗାଲି ବି ଖାଉଁ ଏଥୁନ୍, ଆମକୁ ଗାଲି ଦଉଁ ଯେ କହିଲା ନି ସରେ, ଦେଖୁଥୁନ ବୋଲି। ସପନ ବି ନାଇଁ ଆଜି ମାନେ। ତଥାପି ବି ଆମେ ନାଇଁ ମାନତେ, ଏନ୍ତା ଖେଲୁ। ଇଟା ବି ବହୁତ ବଡ଼ ପୁରା ବରଗଛଟେ ହିଁ ହେଇଛେ। ଇନୁ ସବୁ ଲହ ମାନେ ସେ କାଣା ଓହଲ ମାନେ ସବୁ ବାହାରିଛେ। ଇନକେ ଜେଣ୍ଟସ୍ ମାନେ ବାକି ବେଶୀ ଗାଧି ନି ଆଏବାର୍ ନି ଏଭେ ଆଉ। ସ୍ଲିପ୍ ହେବା, କମ୍ପୁଥିବେ। ମୁଇଁ ଇଟା ଆଇଛୁଁ, ଇଟା ଦଶରା ମାସେ ମୋର୍ ମା ଘରକେ ତ, ବେଲେ ଇଟା ସବୁ ଟିକେ ସୁଟିଂ କରସୁଁ ବୋଇଲୁଁ ଯେ ଇ ଭିଡିଓ ମାନକୁ ସବେ ଇଟା ଲାଇକ୍ କରବ, ସେୟାର କରବ, କମେଣ୍ଟ କରବ ଆର୍ ସବସ୍କ୍ରାଇବ୍ କରବ। ଆଉ ମେନଲି ଆଜିର ଭିଡିଓରେ ସବୁ ବ୍ଲଗିଂ କରିଛନ୍ ବେଲେ ମୋର୍ ଆଣ୍ଟି ହିଁ କରିଛନ୍ ସବୁ ଜିନିଷର। ତ ତାକର୍ ବ୍ଲଗିଂ କେନ୍ତା ଲାଗଲେ ଫାର୍ଷ୍ଟ କମେଣ୍ଟ କରୁନ୍ ହେଲା।